ଜଣେ ମହିଳାଟେ ପାଠ ପଢ଼ବା, ଚାକରି କରବା, ନିଜର ଗୋଡ଼େ ନିଜେ ଠିଆ ହେବା, ଏନ୍ତା ହିଁ କିଛି ଆମେ ଭାବସୁଁ। କିନ୍ତୁ ଜଣେ ବିହା ସାହା ହେଲା ଉତ୍ତର ସେ ଯଦି ଅଲଗା କିଛି କରବାର୍କେ ଚାହେଁବା, ଘରକେ ଦେଖିକିରି କାଣା କରିପାରବା? ସେ ବହୁତ କିଛି କରିପାରବା। ଆଉ ହେନ୍ତା ଏକା ଜଣେ ହଉଛନ୍ ସୋନପୁରର ରୁକ୍ମିଣୀ ତ୍ରିପାଠୀ। ତାଙ୍କର କହବାର୍ କଥା ହେଲା ଯେ ଜଣେ ମହିଳା ଯେତେବେଲେ ଘରେ ଅଛେ, ଅଲଗା କିଛି କରବାର୍କେ ଚାହୁଁଛେ, ସେ ଆରାମସେ କିଛି ବି ବିଜନେସ୍ କରିପାରବା, ଯେନେ କି ସେ ଗୁଟେ ନୂଆ ଦୁନିଆକେ ତ ଦେଖିପାରବା, ତାର ସାଙ୍ଗେ ମନ ଭିତରେ ଗୁଟେ ଆତ୍ମବିଶ୍ୱାସ ବି ଆସବା ଆର୍ ନିଜର ଗୋଡ଼େ ନିଜେ ଠିଆ ବି ହେବା। ସେ ଇନେ ଗୁଟେ ଦୁକାନ ଦେଇଛନ୍ ସୋନପୁର ନେ, ଯେନେ କି ବହୁତେ ରକମ ରକମର ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ସାଙ୍ଗେ ଅଲଗା ଫ୍ୟାନ୍ସି ଶାଢ଼ୀ ମାନେ ବିକୁଛନ୍। ତାଙ୍କର ଖାସ୍ ଇଟା ହେଲା ଯେ ଯିଏ ବି ଦୁକାନକେ ଆଏସି ଆର୍ ଯାହାକେ ଯେନ୍ଟା ବି ପସନ୍ଦ ଥିସି, ତାଙ୍କର ଲାଗି ସେ ଅଲଗା ଅଲଗା ରାଜ୍ୟକେ ଯାଇକରି ସେ ସବୁ ଆନିଥିସନ୍ ଆର୍ ସେମାନଙ୍କୁ ଦେଇଥିସନ୍। ତ ସେ କେନ୍ତା ଚିନ୍ତା କଲେ, ନିଜର ଘରକେ ଦେଖବାର୍ ସାଙ୍ଗେ କେନ୍ତା ସମୟ ବାହାର କରସନ୍, ଦୁକାନକେ କେନ୍ତା କରି ଚଲାସନ୍, ଜାନମା ଆଜିର ଇ ଭିଡିଓ ନେ। ଜୁହାର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା, ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାର ପହରା। ଆମର ସାଙ୍ଗେ ଅଛନ୍ ରୁକ୍ମିଣୀ ତ୍ରିପାଠୀ, ତାଙ୍କର ସାଙ୍ଗେ କଥା ଲାଗମା, ତାଙ୍କର ବାବଦେ ଜାନମା। ମ୍ୟାଡ଼ାମ, ଆପଣଙ୍କୁ ଆମର ଟୁକେଲ ପାୱାର ପହରାକେ ସ୍ୱାଗତ। ନମସ୍କାର। ମୋର୍ ପ୍ରଶ୍ନ ମ୍ୟାଡ଼ାମ ଏଇଟା ଆପଣଙ୍କୁ ଯେ ଆପଣ ମାନେ ଘରେ ସବୁ କିଛି ଦେଖସନ୍, ଫେର୍ ଗୁଟେ ନୂଆ ଦୁକାନ ବି ଦେଇଛନ୍, ଆଉ ଇନେ ସବୁ ମାନେ ମହିଳାମାନଙ୍କର ଲାଗି, ଟୁକେଲମାନଙ୍କର ଲାଗି ସବୁ କିଛି ଇନେ ଭେରାଇଟି ମିଲୁଛେ, ଶାଢ଼ୀ ହେଲା, ଡ୍ରେସ୍ ହେଲା, ସବୁ କିଛି ହେଲା। ଏନ୍ତା ଗୁଟେ କେନ୍ତା ଚିନ୍ତା କଲେ, ବିଜନେସ୍ କରବାର୍ ଲାଗି କେନ୍ତା ଭାବଲେ, କାଣା ଭାବିକରି ଆରମ୍ଭ କଲେ, ଟିକେ କହେବେ? ଏଟା ତ ମୁଇଁ ଫାଷ୍ଟ, ଆମେ ଭଡ଼ା ଘରେ ରହୁଛୁଁ। ସେନେ ଥିଲା ବେଳେ ଆମେ, ମୋର୍ 7-8 ବର୍ଷ ହେଇଗଲାନ। ମୁଇଁ ସବୁବେଳେ ନିଜେ ଇନୁ ସେନୁ କିଣାକୁଣି ଯେନ୍ କରୁଥିଲି, ମୋର୍ ଟିକେ ଶାଢ଼ୀ କପଡ଼ା ଉପରେ ଟିକେ ଥିସି ଦୁର୍ବଳତା, ଭଲ୍ ପିନ୍ଧବାର୍ ଲାଗି। ତ ଯେତେବେଳେ ମୁଇଁ କିଣିକିରି ଆଣସି, ଲୋକ୍ ଦେଖିଲେ ବୋଇଲେ, "କେନୁ ଆଣସୁ, ତୋର୍ ଚଏସ୍ ବହୁତ ଭଲ୍ ଲାଗୁଛେ କିଣିକିରି।" ତ ମୁଇଁ ଏଥର ଭାବଲି, ନାଇଁ, ମୁଇଁ ଟିକେ ଶାଢ଼ୀ ଆଣିକି ଘରେ ରଖ୍ମି, ତ ଲେଡ଼ିଜ୍ ମାନେ ଆସ୍ବେ, ମୋର୍ନୁ କିଣିକି ନେବେ। ମୁଇଁ ବି ଦୁଇ ଚାରିଟା ଲେଡ଼ିଜ୍ ସାଙ୍ଗରେ ମିଶିକିରି କଥାବାର୍ତ୍ତା ଲାଗମି, ମତେ ଭଲ୍ ଲାଗ୍ବା, ବୋରିଂ ନାଇଁ ଲାଗେ। ଆଉ ସେନୁ ଷ୍ଟାର୍ଟ କଲି। 7 ବର୍ଷ ଭିତରେ ମୋର୍ ଜିନିଷ୍ ଲୋକଙ୍କୁ ଭଲ୍ ଲାଗଲା, ଟାଉନ୍ ଭିତରୁ ବି ଯାଇକି କିଣିକିରି ଘର ଭିତରୁ ଆନଲେ। ଆସିଲା ପରେ ଏଇଟା ନୂଆ ଦୁକାନ ଦେଇଛୁଁ, ହଠାତ୍ ନୁ ଷ୍ଟାଫ୍ ରଖିଦେଲେ ତ କାଣା ହେବା, ମାର୍କେଟରେ ପିକଅପ୍ ନେବା ନାଇଁ ନେବା, ମୁଇଁ ଗୁଟେ ଲେଡ଼ିଜ୍ଟେ, ଏତେ ବଡ଼ ବଡ଼ ଦୁକାନ ଅଛେ, ସମସ୍ତଙ୍କର ସାଙ୍ଗରେ ପାରମି କି କାଣା କରମି, ଏନ୍ତା ଚିନ୍ତା କରିକି ଫାଷ୍ଟ ମୁଇଁ ହଜବେଣ୍ଡକେ ମନା କଲି, ଆମେ ଷ୍ଟାଫ୍ ନାଇଁ ରଖୁଁ, ଇହାଦେ ମୁଇଁ ନିଜେ ସମ୍ଭାଳାମି ବୋଲିକିରି। ଟିକେ ଭିଡ଼ ହଉଛେ, ଘରେ ଦୁଇଟା ଛୁଆ, ଯେତ୍କି ଟାଇମ୍ କଷ୍ଟମର ଥିବାର୍ ତକ୍ ବିକାବୁକି ସାରିକି ଫେର୍ ଘରକେ ଯାଏସୁଁ, ଫେର୍ ବାକି ଯାହା କାମ୍ ଧାମ୍ ସାରିକି ଫେର୍ ସନ୍ଧ୍ୟାରେ ଆଏସି। ହେନ୍ତିକି ଇହାଦେ ଟିକେ ମତେ ମ୍ୟାନେଜ୍ କରବାକେ ପଡୁଛେ, ଟିକେ ଭିଡ଼ ହଉଛେ। ମୁଇଁ ବି ଭାବୁଛେଁ, ଯଦି ବି ମୁଇଁ କମ୍ ପାଠ ପଢ଼ିଛେଁ ଆରୁ କିଛି କରି ବି ନାଇଁ ପାରି, ସର୍ଭିସ୍ ବି ଆଉ କରି ନାଇଁ ପାରେନ, ମୁଇଁ ବିଜନେସ୍ରେ, ଲୋକ୍ ବୋଲସନ୍ ବ୍ରାହ୍ମଣ ଘର ବହୁଟେ ଆରୁ ଇଏ ଏତେ ବଡ଼ ବଡ଼ ବାହାରେ ଏତେ ମେହେର ଅଛନ୍, ମାରୱାଡ଼ି ଅଛନ୍, ହେମାନଙ୍କର ସାଙ୍ଗରେ ଟକ୍କର ଦେବାର୍ ଲାଗି ଯାଉଛେ। କିଛି କଥା ନାଇଁ ମ୍ୟାଡ଼ାମ୍, ଯଦି ଲୋକଙ୍କୁ ଜିନିଷ ଭଲ୍ ଲାଗଲା, ମୁଇଁ ନିଜେ ରାତି ବାହାରମୁ, ରାୟପୁର ଯିମୁ ଯେ ଫେର୍ ନେକ୍ସଟ ରାତି ଫିରମୁ। ମତେ ବହୁତ ଭିଡ଼ ବି ହେସି, ଦିନ ସାରା ମାର୍କେଟିଂ ବୁଲି ବୁଲି କରସି, ଥକାନ ହେଇଯାଇଥିସି ବି, ଫେର୍ ବି ନାଇଁ, ମୁଇଁ ବୁଲିକିରି ମୋର୍ ଚଏସ୍ରେ ଲୋକଙ୍କୁ ସାମାନ ଦେମି। ଆଉ ଅନଲାଇନ୍ରେ ମଗେଇଦେମି, ଜିନିଷ୍ ଇଥି ତାହିଁ ପଳେଇ ଆସ୍ବା, ମୋର୍ ପାଖରେ ରହିଯାଉଥିବା, କଷ୍ଟମରକେ ପସନ୍ଦ ନାଇଁ ଲାଗୁଥିବା, ତ ମୁଇଁ ମାର୍କେଟରେ କାର୍ ସାଙ୍ଗରେ ଇଟା କରିପାରମି? ନାଇଁ, ମୁଇଁ ନିଜେ ଯିମି ବୋଲସି, ଭିଡ଼ ହେଲେ ବି ଯାଏସୁଁ। ଆପଣ ଇନେ ଦୁକାନଟା ଦେଇଛନ୍, ଆଉ ଇନେ ଭେରାଇଟି ଜିନିଷ ମିଲୁଛେ। କିନ୍ତୁ ଏନ୍ତା ଯେନ୍ଟା କହେଲେ କି ମାର୍କେଟରେ କମ୍ପିଟିସନ୍ ବହୁତ ଅଛି, ତ ଖାସ୍ ଇନେ କାଣା ଅଛି ଯେ ଇନକେ ଲୋକ୍ ଆସବାର୍ ଲାଗି ପସନ୍ଦ କରସନ୍? ଆପଣ କାଣା ଭାବସନ୍, କାଣା ଅଧିକ ଅଲଗା ଆପଣ କିଛି କରସନ୍, ଯେନ୍ମାନେ ବି ଇନକେ ଘିନି ଆଏସନ୍ ଗ୍ରାହକ ମାନଙ୍କର ଲାଗି? ମାନେ ଦେଖୁନ୍, ଇହାଦେ ଅନଲାଇନରେ ଲୋକ୍ ଅନଲାଇନରେ ଫଟୋ ଦେଖି ଦଉଛନ୍, ତ ଚଏସ୍ କରୁଛନ୍। ସେଟା ଜଣେ ରିସେଲର ସେ ପାଞ୍ଚଟା ଆଇଟମ୍ ଦେଖେଇ ଦଉଛେ, ସେ ଭଲ୍ ଭଲ୍ କ୍ୟାମେରା ମାନକେ ଫଟୋ ଉଠେଇ ଦଉଛନ୍, ଯେନ୍ଟା କି ଫଟୋର ଗ୍ଲେଜ୍, ଶାଢ଼ୀର ଗ୍ଲେଜ୍ ପଳେଇ ଆସୁଛେ। କିନ୍ତୁ ସେଇ ବଛା ବଛା ଜିନିଷ୍ ମୁଇଁ ମୋର୍ ଦୁକାନରେ ରଖ୍ସି, ଯେନ୍ଟା କି ମନେ ଷ୍ଟକ୍ ବି ବହୁତ କମ୍ ରହେସି। ଆରୁ ମାର୍କେଟରେ ଯେନ୍ ବି ଲେଡ଼ିଜ୍ ପିନ୍ଧିଥିସନ୍ ବି ଶାଢ଼ୀ, ତାର୍ ଶାଢ଼ୀ ଦେଖିକରି ଆର୍ ଜଣେ କହେସନ୍, "ତୁଇ କେନୁ ଆଣିଛୁ କହ।" ତ ସେମାନେ ଖୁଜି ଖୁଜି ମୋର୍ ପାଖ୍କେ ଆଏସନ୍। ଆରୁ ମୁଇଁ ନିଜେ ବାଛି ବାଛି ଆଣବାର୍ ଲାଗି ଇ ଶାଢ଼ୀ ସମସ୍ତେ ମୋର୍ ପାଖ୍ରୁ ପାଇପାରସନ୍। କେନ୍ କେନ୍କେ ଯାଏସନ୍ ଆପଣ ଭଟାକେ, ମାନେ ଆନବାର୍ ଲାଗି? ଆମେ ରାୟପୁର ତ ତାମାନେ 15 ଦିନରେ ଥରେ ଯାଏସୁଁ, ସୁରଟ ଯାଏସୁଁ, କୋଲକାତା ଯାଏସୁଁ, ଏନ୍ତି ବହୁତ ଜାଗା ଯାଏସୁଁ। ଏବେ ସମ୍ବଲପୁରୀ ଲାଗି ଆମର୍ ପଶ୍ଚିମ ଓଡ଼ିଶାରେ ଯାହା ଜାଗା ଆମେ ସବୁଆଡ଼େ ବୁଲି ବୁଲି ଯାଇକି ସାମାନ କଲେକ୍ସନ୍ କରୁଛୁଁ। ଆରୁ ରେଡ଼ିମେଡ଼୍ ଲାଗି ବି ବହୁତ ଜାଗା ଯାଏସୁଁ, ଯେନ୍ଟା କି ଲେଡ଼ିଜ୍ ମାନକର୍ କୁର୍ତ୍ତି ହେଲା କି ଛୋଟ୍ ଛୋଟ୍ ଝିଅ ମାନକର୍ ଟପ୍ ମାନେ ହେଲା, ଡ୍ରେସ୍ ମାନେ ହେଲା, ତ ଯାଇକିରି ଆମେ ଆଣସୁଁ ନିଜେ। ଇଟା ନୂଆଖାଇ ସମିଆ ବେଲେ ଏଛେନକା ଟିକେ ଠିକ୍ ଅଧିକା ହଉଛେ, କାରଣ ଆପଣ ଆରମ୍ଭ କରିଛନ୍, ଧୀରେ ଧୀରେ ଲୋକ୍ ଜାନୁଥିବେ। କିନ୍ତୁ ନୂଆଖାଇ ମାର୍କେଟ କେନ୍ତା ଅଛି? ନୂଆଖାଇ ମାର୍କେଟ ମ୍ୟାଡ଼ାମ୍ ଦେଖୁନ୍, ବାହାରେ ରୋଡ଼ରେ ଯେନ୍ ମାନେ ଇହାଦେ ଜାଣିଛନ୍ ସେ ଦୁକାନ, ସେ ଦୁକାନ ବୋଲି, ତ ସେମାନେ ବାହାର ଲୋକ୍ ପଳେଇ ଯାଉଛନ୍। ଆଗରୁ ମୋର୍ କଷ୍ଟମର ସବୁ ସେଟିଂ ହେଇକି ଥିଲେ, 7 ବର୍ଷର କଷ୍ଟମର, ବହୁତ କଷ୍ଟମର ଥିଲେ, ସେମାନେ ଆସିକିରି ମୋର୍ ପାଖରୁ ନଉଛନ୍। ତ ମାର୍କେଟ ଯେହେତୁ ହେଲା, ଆମର୍ ସୋସିଆଲ ମିଡ଼ିଆ ଥ୍ରୋରେ ବି ବହୁତ ଲୋକ୍ ଜାଣି ଯାଇଛନ୍, ଯେନ୍ ମାନେ କି ଆସୁଛନ୍। ଆରୁ ତାମାନେ ବହୁତ ନୂଆ ଡିଜାଇନ ମୁଇଁ ଆଣିଛେଁ ନୂଆଖାଇ ଲାଗି। କହେଲେ ଯେ ଆପଣ +2 ପରେ ମ୍ୟାରେଜ୍ ହେଇଗଲା, ଦେନ୍ ସବୁ ଜିନିଷ ଦେଖିଲେ, ଏବେ ଯେତେବେଲେ ଟାଇମ୍ ମିଲଲା, ଚିନ୍ତା କଲେ ଆଉ ଆରମ୍ଭଟେ କଲେ। ଏନ୍ତା ବହୁତ ଜଣ ଥିବେ ଆପଣଙ୍କର ବାଗିର୍, କିନ୍ତୁ ସେମାନେ ହୁଏତ ସେ ତାଙ୍କର ଭିତରେ ସେତ୍କି ଇଚ୍ଛା ଶକ୍ତି ନାଇଁ ଥିବାର୍ କି ସେତ୍କି ସପୋର୍ଟ ନାଇଁ ହଉଥିବା କି ଯାହା ବି କିଛି ସମସ୍ୟା ଥିବା। ଆପଣ ମ୍ୟାଡ଼ାମ୍ ଜଣେ ଲେଡ଼ିଜ୍ ହିସାବରେ, ମହିଳା ହିସାବରେ, ଝିଅ ହିସାବରେ କାଣା ଭାବସନ୍ ଯେ ବିଜନେସ୍କେ ଆସବାରଟା ଇନେ କେତେ ପସିବିଲିଟିସ୍ ଅଛି, ସୁଯୋଗ ରହିଛେ? ଆପଣଙ୍କର ସାଙ୍ଗେ ଜଣେ ସହଯୋଗୀ ବି ଅଛନ୍, ଆପଣ ଜଣକୁ ଚାକରି ବି ଇନେ ଦେଇ ପାରିଛନ୍, ତ କେତେ ଭଲ୍ ଆଏ, ଖାସ୍ କରି ମହିଳାମାନଙ୍କର ଲାଗି କାଣା କହେବେ? ଆଉ କେତେ ଜରୁରୀ ଆଏ ନିଜର ଗୁଡ଼େ ନିଜେ ଠିଆ ହେବାରଟା, କାଣା କହେବେ? କିଛି ବି ନାଇଁ ମ୍ୟାଡ଼ାମ୍। ଚାକରି କରବାରଟା ସେଟା ବି ଅଲଗା ଥିଙ୍ଗ, ଲୋକଙ୍କର ବୁଝବାର ଚିନ୍ତାଧାରା ଅଲଗା। ବିଜନେସ୍ କରୁନ୍ ଦେଖିବେ, ଆହୁରି ବଢ଼ିଆ ଲାଗ୍ବା। ତାମାନେ ପାଞ୍ଚଟା ସାତଟା ଲେଡ଼ିଜ୍, ମୁଇଁ ତ ଯଦି ଭଗବାନ ଚାହିଁବେ, ଯଦି ମୋର୍ ଆର୍ ଉପରକେ ଉଠବା, ମୁଇଁ ଇନେ ଛଅ ସାତଟା ଲେଡ଼ିଜ୍ ରଖବାର ଚିନ୍ତା ରଖିଛେଁ। ଆଉ ଯଦି ମୋର୍ ଦୁକାନ ବଢ଼ଲା, ଛଅ ସାତଟା ଝିଅ ମୋର୍ ପାଖରେ ରଖମି, ମାନେ ସେମାନେ ମୋର୍ନୁ କିଛି ପାଇଲେ, ତାର୍ ସାଙ୍ଗରେ ମୁଇଁ ବି ଇନୁ ମୋର୍ କିଛି ପାଇବାରୁ ତ ଏତ୍କି ପରିଶ୍ରମ କରୁଛେଁ। ତ ଆଗ୍କେ ଆର୍ ଇମ୍ପ୍ରୁଭ୍ କରମି, ଯଦି ଆର୍ ବି ବଢ଼ିଯିମି, ଆର୍ ନାଇଁ ପାଇମି ବୋଲି କିଛି ମାନେ ବି ନାଇଁନ। ତ କିଛି ହେନ୍ତା କିଛି ନାଇଁନ। ଆପଣ ଯାର୍ ଦ୍ୱାରା ଯେତ୍କି ବି ସମ୍ଭବ ହେଇପାରୁଛେ, ସେ ଆଜିକାଲି ତ ଲେଡ଼ିଜ୍ ମାନେ ଅନଲାଇନରେ ବହୁତ ବିଜନେସ୍ କରୁଛନ୍। ସେମାନେ ବୋଲବେ ଆମେ କାଁ ହେଲା ଯେ ବାହାରକେ ବାହାରମୁ, ଦୁକାନ ଦେମୁ। ଯଦି ଇନଭେଷ୍ଟ କରି ପାରଲେ ତ କିଛି ବି ନାଇଁ, ବାହାରେ ଦୁକାନ ଦେଲେ ବି। କାହିଁ ଲାଗି ଆମେ ଆମର୍ ଖାଲି ଘରେ ରନ୍ଧା ବଢ଼ା ଖିଆ ପିଆରେ ସମୟ ପଳେଇ ଯାଉଛେ। ତ ମୁଇଁ ଆସିକରି ଇନେ ଇଆଡ଼ୁ 3 ଘଣ୍ଟା, ସିଆଡ଼ୁ 5 ଘଣ୍ଟା ଦୁକାନରେ ରହିକରି ବି ସେହି କାମ ମୁଇଁ ଘରେ କରିପାରୁଛେଁ, କିଛି ଅସୁବିଧା ନାଇଁ। ମୋର୍ କୌଣସି ନରିହାନ୍ ଚାକରେନ୍ ବି ମୁଇଁ ଘରେ ନାଇଁ ରଖି, ମୋର୍ ସବୁ କାମ ମୁଇଁ ନିଜେ କରସିଁ। ସେତେବେଳେ ବି ମୁଇଁ ଯେତ୍କି ମୋର୍ ଛୁଆ ପିଲାଙ୍କୁ ଖାଇବାକେ ଦେଇ ପାରୁଥିଲି, ଇହାଦେ ବି ସେତ୍କି ଦେଇ ପାରୁଛେଁ। ଅସୁବିଧା କିଛି ବି ନାଇଁନ। ଖାଲି ଏତ୍କି ଯେ ଟାଇମ୍ ବାହାର କରବାର କଥା, ମନୋବୃତ୍ତି ଠିକ୍ ରହେବାର। ଶୁଣୁଥିଲେ ରୁକ୍ମିଣୀଙ୍କୁ, ତାଙ୍କର କହେବାର କଥା ହେଲା ଯେ ଖାଲି ଜଣେ ଯେ ପାଠ ପଢ଼ଲେ, ଚାକିରିଟେ କଲେ ଯେ କିଛି ଗୁଟେ କମେଇ ପାରବେ, କମାନିର ସାଧନ ଆପଣଙ୍କୁ ମିଲବା, ହେନ୍ତା ନାଇଁ ସେ। ଆପଣ ବିଜନେସ୍ ବି କରିପାରବେ। ଆଉ ଜଣେ ବିଜନେସ୍ ଯେତେ ଏଣ୍ଟରପ୍ରିନିୟରସିପରେ ଜଣେ ଯେତ୍କି ଆଗକେ ବଢ଼ବା, ଏଣ୍ଟରପ୍ରିନିୟର ହେବା, ସେତ୍କି ଅଲଗା ମାନଙ୍କୁ ବି ଚାକିରି ଦେବାର ସୁଯୋଗଟା ସୃଷ୍ଟି ହେବା, ଯେନ୍ଟା କି ସମସ୍ତଙ୍କର ଲାଗି ଭଲ୍ ଆଏ। ତ ସେ ଇନେ ନିଜର ଘରକେ ଦେଖବାର ସାଙ୍ଗେ ତାର ବାହାରେ ଇ ଦୁକାନକେ ଦେଖୁଛନ୍, ନିଜର ହିସାବେ ଦୁକାନକେ ଦେଇଛନ୍, ଯେନେ କି ମହିଳାମାନଙ୍କର ଲାଗି ସବୁ ମିଲୁଛେ, ଶାଢ଼ୀ ନୁ ନେଇକରି, ଡ୍ରେସ୍ ନୁ ନେଇକରି ସବୁ କିଛି। ଆଉ ସେମାନେ ଯେନ୍ଟା ବି ପସନ୍ଦ କରସନ୍, ଇ ଦୁକାନକେ ଯିଏ ଆଏସନ୍, ଇଥିର୍ ଲାଗି ବେଶୀ ପସନ୍ଦ କରସନ୍ କି ଯାହାର ଯେନ୍ଟା ବି ପସନ୍ଦ ଥିସି, ମ୍ୟାଡ଼ାମ୍ ନିଜେ ବାହାରକେ ଯାଇକରି ସେମାନଙ୍କର ଲାଗି ଘିନି ଆଣିଥିସନ୍। ତ ଯେତେବେଲେ ଦୁନିଆ ବଦଲୁଛେ, ସମୟାର ତାଲେ ତାଲେ ସବୁ କିଛି ବଦଲୁଛେ। ଆଜକାଲି ଟୁକେଲ୍ ମାନେ, ମହିଳା ମାନେ ସବୁ କିଛି କରଲେନ। ତ ଏନ୍ତା ଥି ବିଜନେସ୍ କେ ବି ଧୀରେ ଧୀରେ ମହିଳା ମାନେ ଆକର୍ଷିତ ହଉଛନ୍ ଆର୍ ସେଥିରେ ପାଦ୍ ରଖିକରି କାମ କରିକରି ସଫଲ ବି ହଉଛନ୍। ଆର୍ ତାର୍ ଗୁଟେ ଉଦାହରଣ ହଉଛନ୍ ରୁକ୍ମିଣୀ ତ୍ରିପାଠୀ। ତ ଆପଣମାନେ ରୁକ୍ମିଣୀଙ୍କୁ କେନ୍ ଭାଷାରେ ଉତ୍ସାହିତ କରବାର୍ ଲାଗି ଚାହୁଁଛନ୍, ଭିଡିଓରେ କମେଣ୍ଟ କରିକରି ବତାଉନ୍। ଯଦି ଦେଖୁଛନ୍ ଫେସବୁକରେ, ଲାଇକ୍ କରୁନ୍, ସେୟାର କରୁନ୍। ଯଦି ଦେଖୁଛନ୍ ୟୁଟ୍ୟୁବରେ, ବେଲେ ସବସ୍କ୍ରାଇବ୍ କରୁନ୍ ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ଦବେଇ ଦିଅନ୍। ଯଦି ଏନ୍ତା କରବେ, ଆମର ଭିଡିଓ ମାନେ ଆପଣଙ୍କର ପାଖକେ ଜଲଦି ଜଲଦି ପହଞ୍ଚି ପାରବା। ଜୁହାର।